ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଜ୍ ଆପଣଙ୍କର ସାମ୍ନାଥି ଆଇଛେ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଖବର ତ ପୁରୁଣା ଏ, କିନ୍ତୁ ଯେହେତୁ ଇ ଖବର ବିଷୟରେ ବେଶୀ ଆଲୋଚନା ନି ହୁଏ, ଆମେ ମଝି ମଝିରେ ନିଶ୍ଚିତ ଭାବରେ ତାର ବିଷୟରେ ଆଲୋଚନା କରସୁଁ। କିନ୍ତୁ ଆଜ୍ ଫେର୍ ଆପଣଙ୍କ ସାମ୍ନାଥି ସେ ସବୁ ଖବର ମୁଇଁ ନେଇକରି ଆସିଛେଁ ଯେ ଭାବୁନ୍, ଆମର ସୁନ୍ଦରଗଡ଼ ଜିଲ୍ଲା ହଉ କି ରାଜ୍ୟର ବିଭିନ୍ନ ଜିଲ୍ଲା ବି ଆପଣ କହିପାରନ୍ ଯେ ଆଉଟସୋର୍ସିଂ ମାନେ ଭରସାଥି ଚାଲିଛେ। ଭାବୁନ୍ ଯେ ଚିନ୍ତା କରୁନ୍ ଯେ ଆଉଟସୋର୍ସିଂ ଭରସାଥି ବିଭିନ୍ନ ଡିପାର୍ଟମେଣ୍ଟ ଚାଲିଛେ, ଆପଣଙ୍କର ବିଶେଷ କରି ସ୍ୱାସ୍ଥ୍ୟ ବିଭାଗ ବି ଆଉଟସୋର୍ସିଂ ଭରସାରେ ଚାଲିଛେ। ବିଭିନ୍ନ ସରକାରୀ କାର୍ଯ୍ୟାଳୟରେ ବି ଯେନ୍ମାନେ ରିଟାୟାର ହେଇଯାଇଛନ୍, ସେମାନକେ ଆଉ ଥରେ ଡାକିକିରି ଚାକିରି ଦିଆଯାଇଛେ, ଅବସ୍ଥାପିତ କରାଯାଇଛେ। ଚିନ୍ତା କରୁନ୍ ଯେ ସରକାର କେନ୍ତା ଚଲଉଛେ ବିଭିନ୍ନ ବିଭାଗକେ। ଭାବୁନ୍, ଆମେ ଭାବୁଛୁଁ ଯେ ଆମର୍ ଲାଗି ବିଭିନ୍ନ ସୁବିଧା କରାଯାଇଛେ କହିକିରି, ନିଶ୍ଚିତ ଭାବରେ ସତ୍ କଥା ଏ, କିନ୍ତୁ ସେ ସୁବିଧା ଆମକେ ଯିଏ ପହଞ୍ଚଉଛେ, ବିଭିନ୍ନ ବିଭାଗୀୟ ଯେନ୍ ଅଧିକାରୀମାନେ ଅଛନ୍, ବିଭିନ୍ନ କାର୍ଯ୍ୟାଳୟ ଯେନ୍ମାନେ କାର୍ଯ୍ୟ କରୁଛନ୍, ସେମାନେ ପ୍ରାୟ ପ୍ରାୟ ଆଉଟସୋର୍ସିଂରେ କାମ କରୁଛନ୍, ମାନେ ସରକାର ତାଙ୍କେ ଡାଇରେକ୍ଟ ଚାକିରି ନି ଦେଇ। ହୁଏତ ସେତ୍କି ଗମ୍ଭୀରତାର ସହ ସେମାନେ ଚାକିରି ନି କରନ୍, ଯେହେତୁ ସେମାନେ ପ୍ରାଇଭେଟ କମ୍ପାନୀ ହାତରେ ଅଛନ୍। ହୁଏତ ସରକାର ତାଙ୍କେ ପଇସା ଦଉଛେ, ଦରମା ଦଉଛେ, କିନ୍ତୁ ପ୍ରାଇଭେଟ କମ୍ପାନୀ ଥ୍ରୋରେ ଦଉଛେ। ଭାବୁନ୍, ମେଡିକାଲ ଯେନ୍ ଆମେ ଯାଉଛୁଁ, ବିଭିନ୍ନ ହସ୍ପିଟାଲ ଆମେ ଯାଉଛୁଁ, ସେନେ ବି ଡକ୍ଟର ଆଉଟସୋର୍ସିଂ ଅଛନ୍, ସେନେ ନର୍ସ ଆଉଟସୋର୍ସିଂ ଅଛନ୍, ବିଭିନ୍ନ କ୍ଲାର୍କ ନୁ ନେଇକିରି, ଆପଣଙ୍କର ସୁଇପର ନୁ ନେଇକିରି, ଆପଣଙ୍କର ସମସ୍ତ ଷ୍ଟାଫ୍, ପ୍ରାୟ ପ୍ରାୟ ମାନେ ସବୁ ଗୁଡ଼ିଏ ଷ୍ଟାଫ୍ ମାନେ ଆଉଟସୋର୍ସିଂ ଭରସାରେ ଚାଲିଛନ୍। ହେନ୍ତା ନିନ ଯେ ରେଗୁଲାର ଷ୍ଟାଫ୍ ନିନ, ସରକାରୀ ଷ୍ଟାଫ୍ ନିନ, ହେଲେ ବି ମାନେ ବହୁତ, ମାନେ ଆଉଟସୋର୍ସିଂ ଭରସାରେ ଡିପାର୍ଟମେଣ୍ଟ ଗୁରା ଚାଲିଛେ, ସ୍ୱାସ୍ଥ୍ୟ ବିଭାଗ ଚାଲିଛେ। ଚିନ୍ତା କରୁନ୍, ଯେନ୍ ମାନେ ଆଉଟସୋର୍ସିଂରେ କାମ କରୁଛନ୍, ସେଥି ଦ୍ୱାରା କାଁ କ୍ଷତି ହଉଛେ। ନିଶ୍ଚିତ ଭାବରେ ଯେନ୍ ସରକାର ରେଗୁଲାର ଚାକିରି ଦେବାର କଥା, ସରକାରୀ ଚାକିରି ଦେବାର କଥା, ସେନୁ ବଞ୍ଚି ଯାଉଛେ ସରକାର। ଆଉ ଆଉଟସୋର୍ସିଂ ଭରସାରେ ନିଶ୍ଚିତ ଭାବରେ ଯେନ୍ ଲୋକ୍ ଚାକିରି କରୁଛେ, ସେ ମାନେ ଲୋକମାନେ କ୍ଷତିଗ୍ରସ୍ତ ହଉଛନ୍, ଯେହେତୁ ସେମାନେ ସରକାରୀ ଚାକିରି ନି କରବାର୍। ଆଉ ରିନ୍ୟୁଆଲ ନାଁରେ ହଉ କି ବିଭିନ୍ନ ଉପାୟରେ ଯେନ୍ ଆପଣଙ୍କର ଆଉଟସୋର୍ସିଂ କମ୍ପାନୀ ମାନେ ଅଛନ୍, ସେମାନେ ସେମାନକେ ଶୋଷିତ କରୁଛନ୍, ଯେନ୍ ମାନେ ତାଙ୍କର ଅଣ୍ଡରରେ ବିଭିନ୍ନ ବିଭାଗରେ କାମ କରୁଛନ୍। ସେଟା ଆପଣ DMF ର ଚାକିରି ଗୁରା କହୁନ୍, ୟା ରାଜ୍ୟ ସରକାର ନିଜେ ବି ମାନେ ଆଉଟସୋର୍ସିଂ କରିଛେ, ୟା ଯେନ୍ ମାନେ ରିଟାୟାର ହେଇଯାଇଛନ୍, ସେ ଲୋକ୍ ଗୁରାକେ ଡାକିକିରି ଫେର୍ ଚାକିରି ଦେଇଛେ। ରିଟାୟାର ପର୍ସନକେ ଡାକିକିରି ଆଉ ଥରେ ମାନେ ପୁନର୍ଥଇଥାନ କରବାରଟା ଗୁଟେ କେନ୍ ସରକାରୀ ଆଦତ ହେଇଗଲାନ। ସେଥିରେ କିଛି ଖରାପ କଥା ନିନ, ସେମାନେ ଏକ୍ସପିରିଏନ୍ସ ଲୋକ୍ ଆନ୍, କିନ୍ତୁ ଭାବୁନ୍ ସେଥିର୍ ଦ୍ୱାରା କାଣା ଆପଣ ଯେନ୍ ଏଖେନ୍ ଯୁବକ ଯେନ୍ ଅଛନ୍, ନୂଆ ଯୁବପିଢ଼ିର ଯେନ୍ ମାନେ ବେକାର ବୁଲୁଛନ୍, ତାଙ୍କର୍ ହକ୍ ମାରୁଛନ୍। ଇଟା କାଣା ଠିକ୍ କଥା ହଉଛେ କେଁ? ଆପଣ କାଣା ଭାବୁଛନ୍? ନିଶ୍ଚିତ ଭାବରେ ଆପଣ ଯଦି ସଚେତନ ନି ହେବେ, ସେ ଯେନ୍ସି ସରକାର ଥାଉ, ଯେନ୍ସି ଦଲର ସରକାର ଥାଉ, ଯେହେତୁ ସରକାର ଆମର ଆଏ, ସରକାର ଆମକେ ସବୁବେଲେ ଠକି କାଜେ ଚେଷ୍ଟା କରୁଛନ୍ ଲେଖେ ଆମକେ ଲାଗ୍ସି। ଯେହେତୁ ରେଗୁଲାର ଚାକିରି ନି ବାହାରବାର୍, କାଁଜେ ନି ବାହାରବାର୍? କାଁଜେ କି ଆଉଟସୋର୍ସିଂ ଭରସାରେ ମାନେ ଚାଲି ଯାଉଛନ୍। ହେଇ ପିଲା ହିଁ ଚାକିରି କରତେ, ସରକାରୀ ରେଗୁଲାର ଚାକିରି କରତେ, କିନ୍ତୁ ସରକାର ବିଭିନ୍ନ ବିଭାଗରେ ହଉ କି ସ୍ୱାସ୍ଥ୍ୟ ବିଭାଗରେ ହଉ କି ଅନ୍ୟ ବିଭାଗରେ, ମାନେ ପୋଷ୍ଟ କ୍ରିଏଟ୍ ନି କରବାର୍, ନୂଆ ପୋଷ୍ଟ, ଯେନ୍ ମାନେ ଯିଏ ରିଟାୟାର ହେଇଛନ୍ ସେ ତାର୍ ପୋଷ୍ଟ ଖାଲି ହିଁ ରହିଯାଉଛେ, କିନ୍ତୁ ତାର୍ ବଦଲା ଥି ଆଉଟସୋର୍ସିଂ କରିକିରି ବିଭିନ୍ନ କାର୍ଯ୍ୟାଳୟକେ ଚଲଉଛନ୍, ବିଭିନ୍ନ ହସ୍ପିଟାଲକେ ଚଲଉଛନ୍। ଚିନ୍ତା କରନ୍ତୁ, ଇଟା ମାନେ କେନ୍ତା ବ୍ୟବସ୍ଥା ଚାଲିଛେ। ହୁଏତ ଇଟା ବିଭିନ୍ନ ଯେନ୍ ଆଗରୁ ବିଭିନ୍ନ ସରକାର ଥିଲା, ସେନୁ ଷ୍ଟାର୍ଟ ହେଇଥିବା, ମାନେ ମେନଲି ଆପଣଙ୍କର ବିଜେଡି ଗଭର୍ନମେଣ୍ଟ ତରଫନୁ ସେଟା ଷ୍ଟାର୍ଟ ହେଇଥିଲା ଆଉଟସୋର୍ସିଂ। ହୁଏତ ସେତେବେଲେ ସରକାର ନେ ସେତ୍କି ଫଣ୍ଡ ନି ଥିବା, ସବୁ କଣ୍ଟ୍ରାକ୍ଚୁଆଲ ଚାକିରି ଦିଆଯାଉଥିଲା। କିନ୍ତୁ ଏତ୍କି ବରଷ ହେଇଗଲାନ ବି, ଏଖେନ୍ ସରକାର ବି ବଦଲି ଗଲେନ, ପ୍ରାୟ 24-25 ବରଷ ବାଦ ଏଖେନ୍ ନୂତନ ସରକାର ଆଇଛେ। ଏଖେନ୍ ଇ ଯେନ୍ ନୂଆ ସରକାର ଆଉଛନ୍, ରେଗୁଲାର ଚାକିରି ଦେବେ କାଁ, ୟା ଇ ଆଉଟସୋର୍ସିଂ ସିଷ୍ଟମ ବନ୍ଦ ହେବା କାଁ, ଇ ଯେନ୍ ଠିକାଦାର ଜରିଆ ଥି ଯେନ୍ ବିଭିନ୍ନ କାର୍ଯ୍ୟାଳୟ ଚାଲୁଛେ, ସେଟା ବନ୍ଦ ହେବା କାଁ? ଆପଣ ଭାବୁନ୍, ଆମ୍ବୁଲାନ୍ସ ବି ହେନ୍ତା ଆଉଟସୋର୍ସିଂରେ ଚାଲିଛେ। ଆପଣ ଭାବୁନ୍, ହସ୍ପିଟାଲରେ ଡକ୍ଟର ବି ହେନ୍ତା ଆଉଟସୋର୍ସିଂ ହିସାବରେ କାମ କରୁଛନ୍। ଆପଣ ଭାବୁନ୍ ଯେ ବିଭିନ୍ନ କାର୍ଯ୍ୟାଳୟ ଯେନ୍ ସରକାର ରାଜସ୍ୱ କାର୍ଯ୍ୟାଳୟ ଗୁରା ଥି ବି ରିଟାୟାର ପର୍ସନ ମାନେ ଆସିକିରି ଚାକିରି କରୁଛନ୍। ଭାବୁନ୍ କେନ୍ତା ଚାଲିଛେ। DMF ପଇସା ଯେନେ ଲାଗୁଛେ, DMF ଫଣ୍ଡରେ ବି ଅଧିକାଂଶ ଲୋକ୍ ଯେନ୍ ଆପଏଣ୍ଟ ହେଇଛନ୍, ସେମାନଙ୍କର ଆପଣଙ୍କର କ୍ୱାଲିଫିକେସନ୍ ମାନେ କେତେ ପଢ଼ିଛନ୍, ସେଟା ତ ସରକାର ଚେକ୍ ନି କରବାର୍। ମନିଚ୍ଛା ସମସ୍ତଙ୍କେ ସେ ଇଏ ଜରିଆରେ, ଆପଣଙ୍କର ଆଉଟସୋର୍ସିଂ ଜରିଆରେ ଥଇଥାନ କରି ଦିଆଯାଇଛେ। ଭାବୁଁ, ହେନ୍ତା ଅନେକ ମାନେ ଜାଗାରେ ଧରା ପଡ଼ିଛନ୍, ଯାଏ ତାଙ୍କର କ୍ୱାଲିଫିକେସନ୍ ନିନ। ଯେନ୍ତା ରାଉରକେଲାରେ ଆପଣମାନେ କିଛି ଦିନ ଆଗରୁ ଦେଖିଥିବେ ଯେ ଗୁଟେ ମାନେ ଫର୍ଜରୀ ଡକ୍ଟର ବି ଧରା ପଡ଼ିଥିଲା। ସେ ଡକ୍ଟର ଦେଖୁନ୍, ଆଗରୁ ବି ସେନେ ଚାକିରି କରୁଥିଲା, DMFରେ ତାକେ ଧରିଥିଲେ, କିନ୍ତୁ ତାର୍ ବାଦ ଫେର୍ ଆଉ ଥରେ ଆସିକିରି ଚାକିରି କରୁଥିଲା, ଫେର୍ ଅଲଗା ସାର୍ଟିଫିକେଟ୍ ଦେଇକିରି, ମାନେ MBBS certificate ଦେଇକିରି। ଭାବୁନ୍, ଆଉଟସୋର୍ସିଂ ସଂସ୍ଥା ମାନେ କେନ୍ତା ମାନେ ପ୍ରାର୍ଥୀ ଚୟନ କରୁଛନ୍। ଚିନ୍ତା କରୁନ୍, କେନ୍ ଭରସାରେ ଚାଲିଛେ। ଦେଖୁନ୍, ରାଉରକେଲା ଯେନ୍ ଏଖେନ୍ ଆପଣଙ୍କର ରାଉରକେଲାର ଆଉ ଗୁଟେ ବି ଦେଖୁଥିବେ ଯେ ହସ୍ପିଟାଲ ମ୍ୟାନେଜର ଫେରାର ହେଇଯାଇଛନ୍। ସେ ସେନର୍ ଫ୍ରିଜ୍ ଦୁଇଟା ମାନେ ନେଇକିରି କେନେ ବିକି ଦେଇଛନ୍, ଯେନ୍ଟା କି ଖବର ଅଛେ। ଭାବୁନ୍, କାଁଜେ କି ସେ ହସ୍ପିଟାଲ ମ୍ୟାନେଜର ବି ମାନେ ନିଶ୍ଚିତ ଭାବରେ ଆଉଟସୋର୍ସିଂ ଆନ୍। ଚିନ୍ତା କରୁନ୍, ଆଉଟସୋର୍ସିଂ ଦ୍ୱାରା କାଣା କ୍ଷତି ହଉଛେ। ଆଉଟସୋର୍ସିଂ କମ୍ପାନୀ ଗୁରା ଯେନ୍ ଅଛନ୍, ସେମାନେ ତାଙ୍କର୍ ଲାଗି ଯେନ୍ ସବୁ ନିୟମ ଏ, ସେ ନିୟମ ମାନୁଛନ୍ କେଁ? ଆପଣ ତ ନି ଜାନି ଯେ ଆଉଟସୋର୍ସିଂ ସଂସ୍ଥାମାନଙ୍କର କାଁଟା ନିୟମ ଅଛେ, ସରକାର ତାଙ୍କର୍ ସାଙ୍ଗେ କେନ୍ ହିସାବରେ ଚୁକ୍ତି କରିଛନ୍, କେହି ସେଟା ନି ଜାନି। ସେ ତାର୍ ଫାଇଦା ଆଉଟସୋର୍ସିଂ ସଂସ୍ଥାର ମାଲିକମାନେ ଉଠଉଛନ୍। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ସରକାରୀ ଅଧିକାରୀ ମାନେ ଅଛନ୍, ସବୁ ଜିନିଷ୍ ଜାନୁଛନ୍, ସେମାନେ ଚୁପ୍ ରହିକିରି ବି ତାର୍ ଲାଭଟା ସେ ଆଉଟସୋର୍ସିଂ ସଂସ୍ଥା ମାନକେ ଦଉଛନ୍। ଆପଣ କାଣା ଭାବୁଛନ୍ ଯେ ଏଇ ଆଉଟସୋର୍ସିଂ ସଂସ୍ଥା ମାନଙ୍କର ଭରସା ଥି ଆମର୍ ଭବିଷ୍ୟତ ନିର୍ଦ୍ଧାରିତ ହଉ କହିକିରି କି? ଯଦି ଆଜ୍ ଆମେ ଇତାର୍ ବିରୋଧ ନି କର୍ମା ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଦେଖବେ ପ୍ରାୟ ସବୁ ଜାଗାରେ ଏଇ ଆଉଟସୋର୍ସିଂ ସଂସ୍ଥା ମାନେ ମାଡ଼ି ବସବେ ଆଉ ଆମର୍ ଯୁବପିଢ଼ି ମାନେ ରେଗୁଲାର ସରକାରୀ ଚାକିରି ନି ପାଇକିରି, ସ୍ଥାୟୀ ସରକାରୀ ଚାକିରି ନି ପାଇକିରି, ଆପଣଙ୍କର ଇ ଆଉଟସୋର୍ସିଂ ସଂସ୍ଥାର ଗୁଟେ ହତିଆର ସାଜବେ ଆଉ ତାଙ୍କର୍ ଦ୍ୱାରା ସେମାନେ ପରିଚାଲିତ ହେବେ। ଆଉ ସେମାନେ ଯେନ୍ ଆଉଟସୋର୍ସିଂ ସଂସ୍ଥା ଯେନ୍ କମ୍ ବେଶୀ ଦରମା ଦେବେ, ସେତାର୍ ନୁ ସେମାନେ ଦରମା ନେବେ, ଯେନ୍ଟାକି ବେଠି ଖଟଲା ବାଗିର୍ ବିଭିନ୍ନ କାର୍ଯ୍ୟାଳୟରେ ମାନେ କାମ୍ କରବେ। କାଣା ଚାହୁଁଛନ୍ ଆପଣ ମାନେ? ସରକାରୀ ସ୍ଥାୟୀ ଚାକିରି ଚାହୁଁଛନ୍ କି ସବୁଦିନ ଇ ଯେନ୍ ଆଉଟସୋର୍ସିଂ ସଂସ୍ଥା ମାନଙ୍କର ଦ୍ୱାରା ଯେନ୍ ଚାକିରି ଦିଆଯାଉଛେ ଲୋକ୍ ମାନକେ, ହେନ୍ତା ଚାଲୁଥାଉ କହିକିରି? ଏଖେନ୍ ତ ନୂଆ ସରକାର ଅଛେ, ଦେଖୁଁ କାଣା କରୁଛେ କହିକିରି। ହେଥିର୍ ଲାଗି ମୁଇଁ ଗୁଟେ ଇଟା ଉଦାହରଣ ସ୍ୱରୂପ କିଛି ଦିନ ଆଗରୁ ଆପଣଙ୍କର ଯେନ୍ ସୁନ୍ଦରଗଡ଼ ଭେଷଜ ମହାବିଦ୍ୟାଳୟ ଅଛେ, ମାନେ ମେଡିକାଲ କଲେଜ, ସେନେ ମୁଇଁ ଗୁଟେ RTI ମାଗିଛେଁ ଯେ ସେନେ କେତେ ପଦପଦବୀ କ୍ରିଏଟ୍ ହେଇଛେ ସରକାରୀ ସ୍ତରରେ, କେତେ ଜଣ ରେଗୁଲାର ଚାକିରି କରୁଛନ୍, ଆଉ କେତେ ଲୋକ୍ ମାନେ ଆଉଟସୋର୍ସିଂ ସଂସ୍ଥା ଜରିଆରେ କାମ୍ କରୁଛନ୍ ଆମର ଭେଷଜ ମହାବିଦ୍ୟାଳୟରେ, ମାନେ ମେଡିକାଲ କଲେଜରେ, ସେ ଇନଫରମେସନ୍ ମୁଇଁ ମାଗିଛେଁ। ଆଗାମୀ ଦିନ ଥି ଯଦି ମତେ ଇନଫରମେସନ୍ ମିଲଲା, ହୁଏତ ଅଧା ଇନଫରମେସନ୍ ମିଲିଗଲାନ, କାଁଜେ କି ସେନେ ଦୁଇଟା ଏଷ୍ଟାବ୍ଲିଶମେଣ୍ଟ ଅଛେ, ହେଲେ ଗୁଟେ ଏଷ୍ଟାବ୍ଲିଶମେଣ୍ଟର ତ ମିଲିଗଲାନ ମତେ ଇନଫରମେସନ୍, ତାକେ ମୁଇଁ ତର୍ଜମା କରୁଛେଁ। ଆଉ ଗୁଟେ ଏଷ୍ଟାବ୍ଲିଶମେଣ୍ଟର ମାନେ ସୂଚନା ମତେ ନିହା ମିଲେ। ମତେ ସୂଚନା ମିଲଲା ବାଦ ନିଶ୍ଚିତ ଭାବରେ ଦେଖମା ଯେ ଆଉଟସୋର୍ସିଂ ସଂସ୍ଥା ଜରିଆରେ ଯେନ୍ମାନେ ଚାକିରି କରୁଛନ୍, ତାଙ୍କର ସାର୍ଟିଫିକେଟ୍ ଭ୍ୟାଲିଡ୍ ଅଛେ କି ନି। ଆଉ ନିଶ୍ଚିତ ଭାବରେ ଯଦି କିଛି ଲାକୁନା ଥିବା, କିଛି ଯଦି ଇତାର ଭିତରେ ଥିବା ଯେ କିଏ ଡୁପ୍ଲିକେଟ୍ ସାର୍ଟିଫିକେଟ୍ ଦେଇଛେ କହିକିରି, ନିଶ୍ଚିତ ଭାବରେ ସେ ସବୁ କଥା ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଇବି। କାଁଜେ କି ଆପଣଙ୍କର ହକ୍ ଅଛେ ସତ୍ ଜାନବାର, ଆପଣଙ୍କର ହକ୍ ଅଛେ ଯେ ଆପଣକେ ଯିଏ ଟ୍ରିଟମେଣ୍ଟ କରୁଛେ, ଯେନ୍ ଡକ୍ଟର ଟ୍ରିଟମେଣ୍ଟ ଦଉଛେ, ସେ ତାର୍ ସାର୍ଟିଫିକେଟ୍ ଭ୍ୟାଲିଡ୍ ଆଏ କି ନି, ସେ ଅରିଜିନାଲ ଡକ୍ଟର ଆଏ କି ନି। ଯେନ୍ ନର୍ସ ହଉ କି ଯିଏ ବି ଯେ ଆପଣଙ୍କର ଚିକିତ୍ସାରେ ନିୟୋଜିତ ହଉଛନ୍, ତାଙ୍କର ସାର୍ଟିଫିକେଟ୍ ଭ୍ୟାଲିଡ୍ ଆଏ କି ନି। କାଁଜେ ଇଟା ଡାଉଟ୍ ହଉଛେ, କାଁଜେ ସନ୍ଦେହ ହଉଛେ? କାଁଜେ କି ଏଖେନ୍ ଇ ସବୁ ଜିନିଷ୍ ପସିବୁଲ୍ ହଉଛେ। ଲୋକ୍ ଡୁପ୍ଲିକେଟ୍ ଡକ୍ଟର ହେଇକିରି ବି ଆମର୍ ଇନେ ଟ୍ରିଟମେଣ୍ଟ କରୁଛନ୍, ଆର୍ ତାର୍ ନଜିର୍ କିଛି ଦିନ ଆଗରୁ ଦେଖିକେ ଯେ ମିଲଛେ। ହେଥିର୍ଲାଗି ଇଟା କିଛି ନୂଆ କଥା ନୁହେଁ, ଇଟା ଆମେ ସବୁବେଲେ ସଚେତନ ରହେବାର୍ କଥା। ଆଉ ଆମର୍ ନିଜର୍ ଲାଗି ଯଦି ଆମେ ନିଜେ ସଚେତନ ନାଇଁ ହେମା, ହେଲେ ନିଶ୍ଚିତ ଭାବରେ ଆମର୍ ହିଁ କ୍ଷତି ହେବା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହି, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାକେ ଫେସବୁକ୍ ଥି ବି ସେୟାର କରୁନ୍, ଏଟାକେ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ଆପଣମାନେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।